ଇଟା ହଉଛେ ନାଗ ସାପର ମଜା ଏ, ଯେନ୍ଟା କି ଖେଲସି ପୁରା, ଦେଖବାର୍ ଲାଗି ବଢ଼ିଆ ଲାଗ୍ସି ପୁରା। ଆଟାକ୍ କରବାର୍ ଲାଗି ସବୁବେଲେ ପୁରା ମାହିର। ଆଉ ସାପ୍ ଯେତ୍କି ବେଲେ ବି ଚାବ୍ବା, କିଛି ଫୁକ୍ ଝାଡ଼ି ନା କରବେ। ଆପଣ ଯେନ୍ଟା ଦେଖୁଛନ୍, ତାର୍ ଫେନ୍‌ରେ ଟିକେ କଟ୍ ହେଲା ମିତାଲ୍ ହେଇଛେ। ଏମାନେ ଯେତ୍କି ବେଲେ ସାପ୍ ଦୁଇଲକେ, ଇ ମୂଷା ଦୁଇଲକେ ଢୁକସନ୍, ମୂଷା ସାଙ୍ଗେ ବି ଖାଇବାର୍ ଲାଗି ବି ମାଡ଼ ହେସନ୍। ମୂଷା ସିଧା ତାକର୍ କାନ୍‌କେ ଚାବଲା ମିତାଲ୍ ତାକର୍ ଫେନ୍‌କେ ଚାବସି। ଆପଣ ଦେଖୁଛନ୍ ଯେନ୍ଟା ତାର୍ ଫେନ୍ ନୁ ପୁରା ଇ ହେଇକିରି କଟ୍ ହେଇକିରି ଅଛେ। ଆଉ ଇମାନେ ଯେତ୍କି ବେଲେ ଜୋଲ୍ ଯାଏସନ୍, ଯେନ୍ଟା କି ତାଙ୍କର୍ କଞ୍ଜୁଗେଟ୍ ବୋଲିକିରି ବୋଲସୁଁ, ଯେତ୍କି ବେଲେ ତାକର୍ ମେଟିଂ ଟାଇମ୍ କରସନ୍, ସେ ଟାଇମ୍‌ରେ ମାଡ଼ ଲଢ଼ିକି ତାଙ୍କର୍ କାନେ ଇ ତାକର୍ ଫେନ୍‌ରେ ମାନେ ଆଟାକ୍ କରାକୁରି ହେସନ୍। ଆଉ ସେ ଟାଇମ୍‌କେ ଆଟାକ୍ କଲା ଟାଇମ୍‌କେ ଇଟା ଇଟା ବି ବିନା ଜେହେର୍ ବାଲା ସାପ୍। ଦେଖୁନ୍, ଇଟା ତାର୍ ଚିହ୍ନବାରଟା, ଇଟା ତାର୍ ବଡିର କଲର୍ ମାନେ ପୁରା ଏନ୍ତା ଥିସି, ଆମର୍ ଇଏ ଅଜଗର ଲେଖେ ଥିସି ଇଟା। ଆଉ କେତେବେଲେ ଭୁଲ ବଶତଃ ଚିହ୍ନବାର୍ ଥି ଭୁଲ ହେଲେ ଇତାର୍ ଉପରେ ଯଦି ଗୋଲ ଗୋଲ ହେଇକିରି ଅଛେ, ସେଟା ଗୋଲ ଗୋଲ ହେଇକିରି ଥିଲେ ସେଟା ଜାନବେ କି ଆପଣଙ୍କର ରସେଲ ଭାଇପର, ଯେନ୍ଟା କି ଜଡ଼ା ମହାମଣ୍ଡଳ କହିକିନା କହେସୁଁ। ଆଉ ଇଟା ଇଏ ମାମାଲ ପ୍ରକୃତିରେ ଯାଏସି, ମାମାଲ କ୍ୟାଟେଗୋରୀ, କା'କରି ମାନେ ଅଣ୍ଡା ନାଇଁ ଦେନ୍, ଏମାନେ ଡାଇରେକ୍ଟ ଛୁଆ ଦେସନ୍। ଆଉ ତାର୍ ଲେନ୍ଥଟା ସବୁବେଲେ ପ୍ରାୟ ବାଡ଼ି ଥିଲା ଥିସି। ଇଟା ବିନା ଜେହେର୍ ବାଲା। ଏ ପାଖାପାଖି 3 ଫୁଟ ମ୍ୟାକ୍ସିମମ୍, 2.5 ଫୁଟ, 3 ଫୁଟ, 1.5 ମିଟର, 2 ମିଟର, 1.5 ମିଟର ବାଗି ଲମ୍ବା ହେସି ଇଟା। ଆଉ ତାର୍ ସାଇଜଟା ମାନେ ଇଏ ବଡ଼ ରହେସି। ଆଉ ଇକୋସିଷ୍ଟମରେ ଇଟା ଇଏ ବାଲି ରହେସି। ଆଉ ଯେନ୍ଟା କି ଆମେ ରିପିଟେଡଲି କହୁଛୁ, ଆମର୍ ଇକୋସିଷ୍ଟମ ବାଲାନ୍ସ ଇଥିଲାଗି ରହେବା ଯେ ଇ ଜାଗାକେ ମାନେ ଆସଲେ ଯାକି। ଆଉ ହେଥିଲାଗି ଆମେ ଏମାନକେ ସାପକେ ଧରିକରି ମାନେ ଜଙ୍ଗଲରେ ଛାଡୁଛୁ, ଆଉ ଲୋକକୁ ସାପକେ ବଚଉଛୁ, ସାପକେ ଲୋକନୁ ବଚଉଛୁ। ତ ଦେଖୁନ୍ ଇଟା। ଏ ପ୍ରାୟତଃ ବାଲି ରହେସି। ଏଟା ନାଗ ଛୁଆ ଦୁଇଟା ଦେଖୁନ୍, ଇହାଦେ ବହୁତ ଟାଇମ୍, ଇହାଦେ ଛୁଆମାନଙ୍କର ଟାଇମ୍ ହେ। ଦେଖୁନ୍ କେତେ ବଢ଼ିଆ ଚଞ୍ଚଲ ସାପ। ଯେନ୍ଟା କି ସ୍ପେକ୍ଟାକଲ କୋବ୍ରା କହିକିନା କହୁଛୁ, ଗୁଖରା ଛୁଆମାନେ। ଏକା ସାଙ୍ଗେ ଦୁଇଟା ଥିଲେ, ଗୁଟେ ପଲାଲା ଆର୍ ଗୁଟେ ଏଟା ଇଏ ଉପରେ ଅଛେ। ସେମାନେ ତାଙ୍କର ପରିବେଶେ ଯିବାର୍ ଲାଗି ସବୁବେଲେ ପୁରା ଇଚ୍ଛୁକ ପୁରା। ଇଟା ସାନ୍ ଛୁଆ ଦେଖୁନ୍, ତାର୍ ଆଁଖଟା ଭଲ୍ କରି ବି ସେ ଦିଶେ ନୁହେଁ ତାର୍, କିନ୍ତୁ ବହୁତ ଚଞ୍ଚଲ ପୁରା ଅଛେ। ତାର୍ ଆଖିରେ ମାନେ ଧାପଲା ଧାପଲା ମିତାଲ ପୁରା ଇଏ ବି ହେଇଛେ। ତ ତାର୍ ପରିବେଶକେ ଆସଲେ ଇଏ ଆରାମରେ ଇଏ ରହେବା ଏଟା। ଢାପନ କରି ଢିଲା କରି। ପୁରା ମହିମ। ଦେଖୁନ୍ କେତେ ବଢ଼ିଆ ବାହାରବା। କାଗରି ମାନେ ଇଏ ଭିତରକେ ପଲଉଛେ, ଇଏ କାଗରି ମାନେ ବି ଆମକୁ ଡରୁଛନ୍, ଆମେ ବି ତାକୁ ଡରୁଛୁ। ଆଉ ଇ ଯେନ୍ ଡବା ଭିତରେ ଅଛେ, ଏମାନଙ୍କୁ ଇଏ ଗାତ ଭିତରେ ରହବାର୍ ଲାଗି ବଢ଼ିଆ ଲାଗ୍ସି, ହେଥିର୍ଲାଗି ଇନୁ ଅଛେ ଦେଖୁନ୍। ଦେଖୁନ୍, ବାହାରଲେ ବାବା। ସିଧା କରିନେ ତାର। ଦେଖୁନ୍ କେତେ ବଢ଼ିଆ ପୁରା। ଆବାଜ ପୁରା ଦେଖିକିରି ମାନେ ଇଏ ଡରି ଯିବେ ପୁରା, ଫେରି ଭିତରେ ପଲଉଛନ୍। ଦେଖୁନ୍, କାଁ କରି ସାପ୍ ମାନଙ୍କୁ ଗାଡ଼ରେ ଭଲ୍ ଲାଗ୍ସି, କାଁ କରି ତାଙ୍କର ନିଜର ଗାଡ଼ ନାଇଁ ଥାଏ। ସେମାନେ ଗାଡ଼ଟେ ଯେତ୍କି ବେଲେ ପାଏସନ୍, ସେ ଜାଗାରେ ସେମାନେ ବହୁତ କ୍ଲୋଜ୍ ମେହସୁସ୍ କରସନ୍। ପୁରା ଆବାଜ ଦେଖୁନ୍, ପୁରା ଗର୍ଜନ ଦଉଛନ୍ ବାବା ପୁରା, ଆମର୍ ଆଡ଼କେ ଧାଇଁବେ ପୁରା। ଆଉ ଯେତେବେଲେ ବି ଧରସୁଁ, ଛାଡ଼ସୁଁ, ଆମକୁ ବି ବହୁତ ସଂଯମ ବରତବାର୍କେ ପଡ଼୍ସି। ଦେଖୁନ୍। ସିଆଡ଼େ ପଲେଇଗଲା, ଧରି ନାଇଁ ହୁଏ। ଦେଖୁନ୍। ତ ଇଟା ହଉଛେ ନାଗ ସାପର ମଜା ଏ, ଯେନ୍ଟା କି ଖେଲସି ପୁରା, ଦେଖବାର୍ ଲାଗି ବଢ଼ିଆ ଲାଗ୍ସି ପୁରା। ଆଟାକ୍ କରବାର୍ ଲାଗି ସବୁବେଲେ ପୁରା ମାହିର। ଆଉ ସାପ୍ ଯେତ୍କି ବେଲେ ବି ଚାପବା, କିଛି ଫୁକ୍ ଝାଡ଼ି ନା କରବେ। ଆପଣ ଯେନ୍ଟା ଦେଖୁଛନ୍, ତାର୍ ଫେନ୍‌ରେ ଟିକେ କଟ୍ ହେଲା ମିତାଲ୍ ହେଇଛେ। ଏମାନେ ଯେତ୍କି ବେଲେ ସାପ୍ ଦୁଇଲକେ, ଇ ମୂଷା ଦୁଇଲକେ ଢୁକସନ୍, ମୂଷା ସାଙ୍ଗେ ବି ଖାଇବାର୍ ଲାଗି ବି ମାଡ଼ ହେସନ୍। ମୂଷା ସିଧା ତାକର୍ କାନ୍‌କେ ଚାବଲା ମିତାଲ୍ ତାକର୍ ଫେନ୍‌କେ ଚାପସି। ଆପଣ ଦେଖୁଛନ୍ ଯେନ୍ଟା ତାର୍ ଫେନ୍ ନୁ ପୁରା ଇଏ ହେଇକିରି କଟ୍ ହେଇକିରି ଅଛେ। ଆଉ ଇମାନେ ଯେତ୍କି ବେଲେ ଜୋଲ୍ ଯାଏସନ୍, ଯେନ୍ଟା କି ତାଙ୍କର୍ କଞ୍ଜୁଗେଟ୍ ବୋଲିକିରି ବୋଲସୁଁ, ଯେତ୍କି ବେଲେ ତାକର୍ ମେଟିଂ ଟାଇମ୍ କରସନ୍, ସେ ଟାଇମ୍‌ରେ ମାଲ୍ ଲଢ଼ିକିରି ତାଙ୍କର୍ କାନେ ଇ ତାକର୍ ଫେନ୍‌ରେ ମାନେ ଆଟାକ୍ କରାକୁରି ହେସନ୍। ଆଉ ସେ ଟାଇମ୍‌କେ ଆଟାକ୍ କଲା ଟାଇମ୍‌କେ ଇ ତାକର୍ ହେଟା ଖଣ୍ଡିଆ ଖୁଣ୍ଡି ହେସନ୍ ଏଟା। ଆସ, ଇଆଡ଼କେ ଆସ। ଆସ। ଦେଖୁନ୍, କେତେ ବଢ଼ିଆ ପୁରା ଫେନ୍ ଇଏ ତୁଲିକିରି ପୁରା। ଉଫ୍। ଆଉ ଇ ଟାଇମ୍‌ରେ ଖତରା ହେସି, ଯେନ୍ ଟାଇମ୍‌ରେ ଫେନ୍ ତୁଲିକି ରହେଲା, ସେ ପୁରା ଜୁଗିକିରି ଥିବା, ଜୁଗିକିରି ଥିବା ପୁରା ଚୋଟ୍ ମାରବାର୍ ଲାଗି। ଆର୍ ଯେତ୍କି ବେଲେ ଜୁଗିକିରି ଥିବା, ପୁରା ଯେନ୍ ଚୁଟେ ମାରବା, ସେ ଗୁଟେ ଚୁଟେ ପୁରା ବିଷ୍ ଏତ୍କି ଛାଡ଼ସି ଯେ ଗୁଟେ ପୁରା ହାତୀ ବି ପୁରା ମରିଯାଏସି। ତ ଇଟା ହଉଛେ ଆମର କାମ୍ ଏ, ଯେନ୍ଟା କି ଆମେ ଇଏ କରୁଛୁ। ଆଉ କେତେ ବଢ଼ିଆ ସାପ୍ ଏ ଦେଖୁନ୍, ଇ ସାପ୍ ମାନକେ ଲୋକମାନେ ମାରି ଦଉଛନ୍, କାଁ କରି ସାପ୍ ବି ଗୁଟେ ବାଡ଼କର୍ ଜନ୍ତୁ ଏ। ତ ସାପ୍‌କେ ମାରୁନ୍ ନି, ପାଖେ ଯେନ୍ ରେସ୍କ୍ୟୁଅର୍ ଅଛନ୍ ତାହାକେ ମାନେ ଡାକିକିରି ମାନେ ରେସ୍କ୍ୟୁ କରୁନ୍। ଆଉ ଆମର ଏଇଟା ବିନମ୍ର ଅନୁରୋଧ ଏ, ଯଦି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ନେକ୍ ସେଭର ଭଲ୍ ଲାଗୁଛେ, ତାହାକେ ଟିକେ ସବସ୍କ୍ରାଇବ୍ କରୁନ୍, ତାହାକେ ସେୟାର କରୁନ୍, ତାହାକେ ଲାଇକ୍ କରୁନ୍, କାଁ କରି ଆପଣଙ୍କର 2 ମିନିଟର କାମ ଆମର ୟୁଟ୍ୟୁବର ମାନକେ ବହୁତ ବଡ଼ କାମରେ ଆଏସି। ଆଉ ଆମେ ସବୁବେଲେ ୟୁଟ୍ୟୁବ୍ ବନାବାର ଗୁଟେ ଜିନିଷ ଏ ଯେ ଆମେ ଲୋକର ପାଖେ ଆମର ମେସେଜଟା ପହଞ୍ଚିବା, କାଁ କରି ଆମର ନମ୍ବର ମାନେ ବ୍ଲିଙ୍କ ହଉଛେ ଆର୍ ବହୁତ ଲୋକ ସେ ନମ୍ବର ଦେଖିକିରି ଆମକୁ ଫୋନ୍ କରୁଛନ୍। ଆଉ ଆମେ ଇ ଆମର ସାନ ଭାଇ ବାବଲୁ ସାଙ୍ଗେ ଯେନ୍‌କେ ଯେ ପାଖେ ଅଛୁଁ କିମ୍ବା ଯେତ୍କି ବେଲେ ଯେନ୍‌କେ ଯାଇ ପାରୁଛୁଁ, ଆମେ ପ୍ରାୟ ଯାଇକିରି ସେମାନକେ ଏଟା ଇଏ ଧରୁଛୁଁ ଏଟା। ଆଉ ଇନକା ନିକେ ସହି ସଲାମତ ଫେରି ତାକୁ ଜଙ୍ଗଲେ ଛାଡୁଛୁଁ। ଆଉ ସର୍ପ ଯେନ୍ ମାନେ ଧରୁଛନ୍, ସର୍ପ ମିତ୍ର ମାନକେ ହଉ କି ସ୍ନେକ୍ ରେସ୍କ୍ୟୁଅର୍ ମାନକେ ହଉ, ଆମର ଇଟା ଗୁଟେ ଜିନିଷ ଏ, ଟୋଟାଲ ଜିନିଷ ରିପୋର୍ଟ ଆପଣ କେନୁ ଧଇଲେ, କେନ୍ ଜାଗାରେ ଛାଡ଼ଲେ, ଫରେଷ୍ଟ ଡିପାର୍ଟମେଣ୍ଟ ଯୋଗାଯୋଗରେ ଥାଉନ୍, କାଁ କରି ଇଟା ଆମର ସାପ୍ ମାରବାଟା ବି ବେନିୟମ ଏ, ଆଉ ସାପ୍‌କେ ରଖବାଟା ବି ବେନିୟମ ଏ। ଆଉ ସାପ୍‌କେ ଧରୁନ୍, ତାହାକେ ରେସ୍କ୍ୟୁ କରୁନ୍ ଆର୍ ତାହାକେ ନେଇକିରି ସହି ଜାଗାରେ ପୁରା ଛାଡୁନ୍। ତ ଦେଖୁନ୍ କେତେ ବଢ଼ିଆ ସାପ୍ ଏ ପୁରା।